ଭାଇମାନେ, ଆଜି ଗୁଟେ ନୂଆ ଜିନିଷ୍ ନେଇକିନା ଆସିଛେ। ଆଜି ମୁଁ ଆପଣମାନଙ୍କୁ ଦେଖାମି ଯେ ଏନେ ଆମେରିକାରେ ଗାଡ଼ି ରେଣ୍ଟାଲ ନେବାର୍ ଲାଗି ଗଲେ ସେଲ୍ଫ ଡ୍ରାଇଭିଂ କାର୍ କେନ୍ତା କରି ନିଆଯାଏସି। ବାଙ୍ଗାଲୋର, ଦିଲ୍ଲୀ ସାଇଡ୍ ଗୁଡ଼ାକରେ ଯେନ୍ତାକି ଜୁମ୍ କାର୍ ଆଉ ଏସବୁ ରେଣ୍ଟାଲ ନେବାର୍ ଲାଗି ଗଲେ ତାଙ୍କର ବୁକିଂ କରିନିଅ ଆପ୍ରେ, ସେଣ୍ଟରରେ ଯାଇକିନା ପିକଅପ୍ କରିକିନା ଆନ। ମୁଇଁ ଟୁରୋ ବୋଲିକିନା ଗୁଟେ କମ୍ପାନୀ ଅଛେ, ସେଥିରେ ବୁକ୍ କରସି। ତ ଦେଖାମି, ବାହାରିଛେଁ ଗାଡ଼ି ରିସିଭ୍ କରବାର୍ ଲାଗି। କାର୍ର ଜାଗାକେ ପହଞ୍ଚି ଯାଇଛେଁ। ଏଇଟା ହେଲା କାର୍ ରଖା ହେଇଛେ, ଏଇଟା ହେଲା ତାର ଅଫିସ। ଇନ ଇ ଜାଗାରେ ଅଫିସ। ତ ଅଫିସ ତ ଏବେ ରାତି 10:30, 11 ବାଜୁଛେ, ଆଉ ଅଫିସ ତ ବନ୍ଦ ହେଇଯାଇଛେ। ଏଇଟା ସେମାନେ ଲକ୍ ଛାଡ଼ିକିନା ଯାଇଛନ୍ ଇନେ। ତ ଏଥିରେ ମତେ ପାସୱାର୍ଡ ଦିଆହେଇଛେ ଅଲରେଡ଼ି। ତ ପାସୱାର୍ଡ ମୁଇଁ ଏଣ୍ଟର କରିଦେଲି, ସେ ଆପ୍ର ମେସେଜରେ ଆସିଥିଲା ପାସୱାର୍ଡ। ପାସୱାର୍ଡ ଏଣ୍ଟର କଲା ପରେ ଏଇଟା ମତେ ଚାବି ମିଳିଗଲା। ଦେଖୁନ୍, କାର୍ ଭିତରକେ ପଲେଇ ଆସିଛେ। ଏଇଟା କାର୍ ଦେଖିପାରିବେ ଆପଣ, ହ୍ୟୁଣ୍ଡାଇର ଏଲାଣ୍ଟ୍ରା କାର୍ ନେଇଛେ। ଇନ ହିସାବରେ ତ $350 ପାଖାପାଖି ପଡ଼ିଛେ ମତେ 4 ଦିନ ଲାଗି। ଟ୍ୟାକ୍ସ, ଇନ୍ସୁରାନ୍ସ ଫିନ୍ସୁରାନ୍ସ ସବୁ ମିଶେଇକିନା ଗୋଟେ ଭଲ୍ ପଲିସି, ଇନ୍ସୁରାନ୍ସ ବି ମିଳି ଯାଏସି ରେଣ୍ଟାଲ କାର୍ରେ। ତ ଏଇଟା ହେଲା କାର୍, ବହୁତ ହି ବଢ଼ିଆ ସେଡେନ୍ ଆରୁ କମ୍ଫର୍ଟେବଲ ତ ସବୁ ରହିସି ହିଁ ରହିସି। ଏଟା ଗୋଟେ ଭଲ୍ ଜିନିଷ୍ ମୁଇଁ ଭାବଲି, ରେଣ୍ଟାଲ କାର୍ କେନ୍ତା ସୁବିଧା ଅଛି ଇନ ଦେଖାସି ବୋଲିକିନା। ମୋର୍ ପେଜ୍କେ ଫଲୋ କରୁନ୍ ଆର୍ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ବହୁତ ବହୁତ ଧନ୍ୟବାଦ। ନେକ୍ସଟ ଭିଡ଼ିଓରେ ଭେଟମା।